ପ୍ରବଳ ଜନସମର୍ଥନ ତ ଥିଲା। ମୁଇଁ ତ କେତେ ଆସିଥିଲେ ହିସାବ ନାଇଁ କରି, କିନ୍ତୁ ମତେ ଯାହା ଗାଡ଼ିରୁ ଦିଶୁଥିଲା, ରାସ୍ତା ପେକ୍ ଥିଲେ। ମୋର ଆଗରୁ ମୁଇଁ କେବେ ଏନ୍ତା ନାଇଁ ଦେଖି ଏତେ ବିଶାଳ ର୍ୟାଲି। ସ୍ୱତଃପ୍ରବୃତ୍ତ ଭାବେ ସମର୍ଥକ ମାନେ ସବୁ ଗାଁରୁ, ସବୁ ପଡ଼ାରୁ ଆସିଥିଲେ। ଆଉ ତାଙ୍କର ଭିତରେ ଯେନ୍ ଉତ୍ସାହ ଥିଲା, ନିଶ୍ଚିତ ଭାବେ ସମସ୍ତେ ଜାଣୁଛନ୍ ଯେ ତାଙ୍କର ପଡ଼ାରେ, ତାଙ୍କର ଗାଁରେ ସେମାନେ ଜିତୁଛନ୍ ବୋଲିକିରି। ତାହା ବୋଲି ତ ଏତେ ଉତ୍ସାହ ଥିଲା। ଏତେ ଖରାରେ, ଏତେ ଗରମରେ ଆମେ ସମସ୍ତଙ୍କୁ କହିଥିଲୁ ଯେ କଲାମଣ୍ଡଳ ଛକ ନୁ ପଲାବ ବୋଲିକିରି, କିନ୍ତୁ ସେମାନେ ଆମେ ଦେଖିଲୁ ଯେ ଆମକୁ ଛାଡ଼ବାର ଲାଗି ଏତେ ଦୂର ତକ ବି ଆସିଲେ। ତ ସେଥିର୍ ଲାଗି ମୁଇଁ ଆମର କର୍ମୀ ମାନଙ୍କର ପାଖେ ଋଣୀ ହେ। ଆଉ ତାଙ୍କର ଉତ୍ସାହ, ତାଙ୍କର ଜୋଶ ଆର୍ ତାଙ୍କର ସବୁ ଯାହା କାମରେ ହିଁ ଆମର ଫଳାଫଳ ହେବ। ସାର୍, ଲୋକଙ୍କୁ ଅସୁବିଧା ସୁବିଧା ବହୁତ ଅନେକ ରହିଛି, ତାକୁ ନେଇ କ'ଣ ରଣନୀତି କରିଥିଲେ? ପହିଲା ତ ଗୋଟେ ଜିନିଷ ଆମେ କହୁଛୁ ଯେ ଆମେ ଜିତଲା ପରେ ପ୍ରତ୍ୟେକ ପଞ୍ଚାୟତରେ ବିଧାୟକର ଗୋଟେ କାର୍ଯ୍ୟାଳୟ କରମୁ। ସେନେ ଯେନ୍ତା ତାଙ୍କର ସମସ୍ୟାର ସମାଧାନ ପଞ୍ଚାୟତ ଲେଭେଲରେ ହେଇପାରବା, ସେଥିଲାଗି ଚେଷ୍ଟା କରମୁ। ଆମର ବଲାଙ୍ଗୀରରେ ଆଜି ସବୁଥିରୁ ବଡ଼ ଆମର ଯେନ୍ଟା ଇସ୍ୟୁ ହେଲା, ସେଟା ହେଲା ଆମର ଇନ କାମ ଧନ୍ଦା ନେଇ ପାଇକିରି ପିଲା ପଲଉଛନ୍। ସେଥିଲାଗି ଆମକୁ ଉଦ୍ୟମ କରବାର ଅଛେ, ଶିକ୍ଷା ବ୍ୟବସ୍ଥା ଲାଗି ଲଢ଼େଇ କରବାର ଅଛେ, ଇନେ ନୂଆ ନୂଆ ଶିକ୍ଷା ଅନୁଷ୍ଠାନ ଆନବାର ଅଛେ। ସେ ସବୁକେ ଆଗକେ ଧ୍ୟାନ ଦେବ।